ଶାଢ଼ୀ ମାନେ। ଦେଖୁନ୍, ଇ ସବୁ ଶାଢ଼ୀ ମାନେ ବାକି ଜାଗାନୁ ରେଟ୍ କମ୍ପେୟାର କରଲେ ବହୁତ ଡିଫରେନ୍ସ ରହେବା। ଜମିନ ଆସମାନ ଡିଫରେଣ୍ଟ ହେଇଯିବା। ଦେଖୁନ୍, ଦେଖୁନ୍, ଆଞ୍ଚଲ, ଏଟା ତାର ପୁରା ଫୁଲ୍ ବଡି ଦେଖୁନ୍। କେତେ ବଢ଼ିଆ ଲାଗବା। ପହିଲାରୁ 6200-300 ଟଙ୍କା ଥିଲା, ଇହାଦେ ରେଟ୍ ମାନେ କଟି କରି ଆପଣଙ୍କୁ 5900 ଟଙ୍କା ଲାଗବା ମାତ୍ର। ମାତ୍ର 5900। 5900 ଟଙ୍କା ମାତ୍ର। ଏତ୍କି ବଢ଼ିଆ ସୁନ୍ଦର ସେ ଦେଖୁନ୍, 5900 ଟଙ୍କା। 5900 ଟଙ୍କା ମାତ୍ର। ଧଡ଼ି ତ ଭାଇ 5900 ଟଙ୍କା ହେବା, ଯେନ୍ ଧଡ଼ିଟେ ହେଇଯାଇଛି। ପଇସା ଉସୁଲ ଶାଢ଼ୀ। ପୁରା ପଇସା ଉସୁଲ ହେ। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଶାଢ଼ୀ ଇଟା, ତାର ଆଞ୍ଚଲ। ତାର ସାଙ୍ଗେ ସାଙ୍ଗେ ଗୁଟେ ପ୍ରିଣ୍ଟ ଆସବା। ବ୍ଲାଉଜ ପିସ୍ ଦେଖୁନ୍, ୱାର୍କ ବାଲା। ବ୍ଲାଉଜ ପିସ୍ ଗୁଟେ ୱାର୍କ ବାଲା ଆସବା। ତାର ସାଙ୍ଗେ ସାଙ୍ଗେ ଆସବା ଦେଖୁନ୍ ଗୁଟେ ପ୍ଲେନ୍ ବ୍ଲାଉଜ ପିସ୍। ଦୁଇଟା ବ୍ଲାଉଜ, ଗୁଟେ ଶାଢ଼ୀରେ ମାନେ buy one get one blouse piece ହେ। ଦେଖୁନ୍। ଗୁଟେ ହିସାବେ ଏନ୍ତା ହିଁ ଭାବୁନ୍। ଯେନ୍ଟା କି କାହିଁ ନା ଦେଖିଥିବେ ଇ ଶାଢ଼ୀ, କଟନ ପାଟରେ ବ୍ଲାଉଜ ପିସ୍, ଦୁଇଟା ବ୍ଲାଉଜ ପିସ୍ ପ୍ରିଣ୍ଟେଡ ଆଉ ପ୍ଲେନ୍ ବାଲା। ଆପଣ ଯେନ୍ଟା ଯେତ୍କି ବେଲେ ଚାହିଁବେ ହେ ବ୍ଲାଉଜ ପିସ୍ ପିନ୍ଧି ପାରବେ, ଦେଖୁନ୍। ଏଟା ଫେର୍ ପକ୍ଷୀରାଜ ଦେଖୁନ୍, ଯେନ୍ଟା କି ତାର ଖୋଜବେ ବେଲେ ବି ପକ୍ଷୀରାଜ ଶାଢ଼ୀର। ପକ୍ଷୀରାଜ ଶାଢ଼ୀ ଦେଖୁନ୍, ଡବଲ ବ୍ଲାଉଜ ପିସ୍ ବାଲା ଶାଢ଼ୀ, ଏଟାର ଦାମ ପୁରା କ୍ୱାଲିଟି ଲାଗ୍ବା, ପୁରାପୁରି ହୋଲସେଲିଂ ରେଟ୍ ମାତ୍ର 8200 ଟଙ୍କା ଲାଗ୍ବା। ଏକ ନମ୍ବର ଅଛି ଦେଖୁନ୍। କାହିଁ ବି ଯିବେ ଏଇ ଶାଢ଼ୀ ମାନେ 10,000 ନୁ କମ୍ ନା ପଡ଼େ, ଡବଲ ବ୍ଲାଉଜ ପିସ୍ ବାଲା। ଏଟା ହାତୀ ସବାରି ହେ। ଏଟା ସେ ଓଟ ସବାରି, ଏଟା ଓଟ ଉପରେ, ଏଟା ତଲେ ହାତୀ। ତଲେ ହାତୀ ଅଛେ। ବାକି ଶାଢ଼ୀର ଧଡ଼ି ଦେଖୁନ୍ କେନ୍ତା ଅଛେ। ମାଛ ଧଡ଼ି ଦେଖୁନ୍, ମୟୂର ଧଡ଼ି। ପୁରା ହେଭି କଲେକ୍ସନ ଗୁଟେ ହେ। ଯେନ୍ଟା କି ଯିଏ ବି ପିନ୍ଧବା ଫାଷ୍ଟ ହେ। ଏଟା ଫାଷ୍ଟ ଟାଇମ୍ ସେ ପିନ୍ଧବା। ଫାଷ୍ଟ ଟାଇମ୍। ଆଞ୍ଚଲ। ୱାର୍କ ଆସବା, ବ୍ଲାଉଜ ପିସ୍। ୱାର୍କ। ଆଉ କ୍ୱାଲିଟି ବାଲା ଧଡ଼ି ବି ଆସବା। ଦେଖୁନ୍, ବଡିର କାମ ଦେଖୁନ୍। ମାନେ ପୁରା ପଇସା ଅସୁଲର କଲେକ୍ସନ ହେ। ପଇସା ଅସୁଲ କଲେକ୍ସନ। ପୁରା ପଇସା ଅସୁଲ ହେ। ମାତ୍ର 10,500 ଟଙ୍କା ହେଲା। ମାତ୍ର? 10,500 ଟଙ୍କା। ଏଟା କାହିଁ ବି ଦେଖିବେ 14-15 ହଜାର ଟଙ୍କା ପଡ଼ବା। ହେ ଲେଭେଲର ଶାଢ଼ୀ, ଲେକିନ୍ ଆପଣଙ୍କୁ 10,500ରେ ଦିଆ ହଉଛେ। କାମ ଦେଖୁନ୍, ପୁରା ଶାଢ଼ୀ ଭାଇ, ଆଜିର ପୁରା ଲେଭେଲ ଟିକେ ଅପଗ୍ରେଡ ହେଇଯାଇଛେ। ଦେଖୁନ୍, ପୁରା ଆଞ୍ଚଲ। ଇ ଶାଢ଼ୀ ମାନେ ତ ଭାଇ ଅଲଗା ଟିକେ ପଲେଇଲେ ତ ରେଟ୍ ପୁରା ସବୁ ବଢ଼ି ଯାଉଥିବା। ଏଟା 8000, 9000 ଟଙ୍କା ବାକି ଜାଗାନୁ ପଡୁଥିବା। ଏତ୍କି ଫରକ ରହୁଛେ। ଦେଖୁନ୍, ବଡି ଦେଖୁନ୍, କିଛି ଏନ୍ତା ପ୍ରକାରରେ ରହୁଛେ। କ୍ୱାଲିଟି ଲାଗ୍ବା ଦେଖୁନ୍, ଫିନିସିଂ ୱାର୍କରେ ଅଛେ। ହଁ। ବଢ଼ିଆ ଲାଗ୍ବା, ପଇସା ଅସୁଲ ହେ ଶାଢ଼ୀ ପୁରା। ହଁ। 5900 ଟଙ୍କା ଲାଗ୍ବା ମାତ୍ର। ଏକ ନମ୍ବର ଦେଖୁନ୍, 5900 ଟଙ୍କା। ଫିନିସିଂ ୱାର୍କ ବାଲା ଶାଢ଼ୀ ଦେଇ ନା ପାରନ୍ ଏତ୍କି ରେଟ୍ ଦେଖୁନ୍। ଆମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ ପହଞ୍ଚିଗଲୁ ସୁଜିତ ମେହେର ଭାଇଙ୍କର ଦୁକାନକେ, ଯେନ୍ ଜାଗାନୁ ଆପଣ ପ୍ରତ୍ୟେକ ହପ୍ତା ନୂଆ ନୂଆ ସମ୍ବଲପୁରୀ ଶାଢ଼ୀ ଅଫର ଧମାକା ରେଟ୍ରେ ଦେଖବାର୍ ଲାଗି ପାଏସନ୍। ଯେନ୍ ରେଟ୍ରେ ଦେସନ୍, ମାର୍କେଟ ସାରା କିଏ କାହିଁ ଦେଇ ବି ନାଇଁ ପାରନ୍, ହେତ୍କି ଶସ୍ତାରେ ଦେସନ୍। ପୁରା ନମ୍ବର ୱାନ୍ କ୍ୱାଲିଟି ଶାଢ଼ୀ ମାନେ ଦେଖବାର୍ ଲାଗି ମିଲସି। ପ୍ରତ୍ୟେକ ହପ୍ତା ଅପଡେଟ୍ କଲେକ୍ସନ୍, ରିଫ୍ରେଶ କଲେକ୍ସନ୍, ଯେନ୍ଟା ସବୁବେଲେ ଅପଡେଟ୍ ହଉଛି ତାଙ୍କର କଲେକ୍ସନ୍। ଆଉ ଆଜି ବି ଏନ୍ତା କିଛି ଅପଡେଟେଡ୍ କଲେକ୍ସନ୍ ଆସିଯାଇଛେ, ଯେନ୍ଟା କି ଆପଣମାନେ ଦେଖୁନ୍ ସାର୍ ବହୁତ ହି ପସନ୍ଦ କରବେ ଆଉ ଧମାକା ରେଟ୍ରେ ସେଟା ମିଲବା। ତ କେନ୍ତା କଲେକ୍ସନ୍ ଅଛେ, କେନ୍ ପ୍ରାଇସ୍ରେ ମିଲୁଛେ, ସେଟା ଆଗେ ଦେଖବା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ। ଆଉ ପହଲା ଯାଉ, ଆପଣମାନେ ଆଉଛନ୍, ଲ୍ୟାଣ୍ଡମାର୍କଟା ବହୁତ କନଫ୍ୟୁଜ୍ ହେଇଯାଉଛେ। ସମଲେଇ ମନ୍ଦିରନୁ କେନ୍ତେ ଆଗକେ ତାଙ୍କର ଘର ଜାଗା ଆସନ୍ କୁଷ୍ଟାପଡ଼ା ରାସ୍ତା ଦେଇକରି, ସେଟା ଯାଉ ପହଲା ଟିକେ ଦେଖିଦେମା। ଏଟା ଆପଣ ଏହାନୁ ଛକ ଆଡୁ ଆସଲେ ପହଞ୍ଚି ଗଲେ ଆମର ରେମଣ୍ଡା ସମଲେଇ ମନ୍ଦିରର ଫ୍ରଣ୍ଟକେ ଯେନ୍ଟା କି ଅଛେ, ଦେଖୁନ୍ ଏଟା ହଟଲି, ଏଟା ଆମେ ପହଞ୍ଚି ଗଲା। ଏଟା ଦେଖୁନ୍, ଏଟା ମେନ୍ ହଟଲି, ଏଟା ସମଲେଇ ମନ୍ଦିରର ସାମ୍ନା ଦେଖୁନ୍, ଯେନ୍ଟା ହଟଲି କହେସନ୍। ଦେଖୁନ୍, ଏଟା ବିହାଡ଼ି ଲାଗିଛେ ବୋଲି ଏଟା ଘପା, ଏଟା ପୁରା ମେଲା ଜାଗା। ଏଟା ହେଲା ଦେଖୁନ୍, ସେ ସାଇଡ୍ ନୁ ଯଦି ଆପଣ ତାଲମେଣ୍ଡା ବରଗଡ଼ ସାଇଡ୍ ନୁ ଆଉଛନ୍ ବୋଇଲେ ଏଟା ଆପଣଙ୍କୁ ରାଇଟ୍ ସାଇଡ୍ରେ ପଡ଼ବା। ଏଟା ଦେଖୁନ୍, ଆମେ ଲେଫ୍ଟ ସାଇଡ୍ରେ ଯାଉଛେ, ଏଟା ରାଇଟ୍ ସାଇଡ୍, ଏଟା ଆପଣଙ୍କୁ ଦେଖୁନ୍, ଏଟା କୁଷ୍ଟାପଡ଼ା ରାସ୍ତା, କୁଷ୍ଟାପଡ଼ା ରାସ୍ତାରେ ଦେଖୁନ୍, ଏଟା ମାହେଶ୍ୱରୀ ମନ୍ଦିର, ଏଟା ହେଲା ମହାମାୟା ମନ୍ଦିର। ଦେଖୁନ୍, ଏଟା ପହଲା ମହାମାୟା ମନ୍ଦିର ପଡ଼ବା। ତାରପରେ ଯିମା ଆମେ ଇହାନି ଆର୍ ଟିକେ ଆଗରେ, ବେଶୀ ଦୂରିଆ ନାଇଁ। ଏଇଟା ହେଲା ମାହେଶ୍ୱରୀ ମନ୍ଦିର। ଦେଖୁନ୍, ଏଟା ରାଇଟ୍ ସାଇଡ୍ଟା ମାହେଶ୍ୱରୀ ମନ୍ଦିର ନୁ ଜଷ୍ଟ ଦେଖୁନ୍, ତାଙ୍କର ଦୁକାନ ଏଥର ଦିଶି ଯିବା। ଦେଖୁନ୍, ପୂଜା ହ୍ୟାଣ୍ଡଲୁମ୍ ଲେଖା ହେଇଛେ ବୋଲି ଦେଖୁନ୍। ଆଉ ଏଇଟା ଦେଖୁନ୍ ତାଙ୍କର ଦୁକାନ। ଏଇଟା ହେଲା ତାଙ୍କର ଏଇ ବିଲ୍ଡିଂ। ଦେଖୁନ୍, ସଟର ଲାଗିଛେ। ଏଇ ଲ୍ୟାଣ୍ଡମାର୍କକେ ଆପଣମାନେ ୟାଦ ରଖିଥିବେ। ଏଇଟା ହେଲା ପୂଜା ହ୍ୟାଣ୍ଡଲୁମ୍ଙ୍କର ଦୁକାନ, ଆପଣମାନେ ଆସିକି ଏଣ୍ଟ୍ରି କରବେ। କଲେକ୍ସନ କିଛି ଏନ୍ତା ହିସାବରେ ଅଛେ, ସବୁ ଏଟା ସଜେଇକି ରଖିଦେଇଛନ୍। ଇଆଡ଼େ ବି ଦେଖୁନ୍, କଲେକ୍ସନ ମାନେ ବହୁତ ହି ସାରା ଆଭେଲେବଲ୍ ଅଛେ। ଇଆଡ଼େ ବି ଦେଖୁନ୍, ସବୁ ଅଛେ କଲେକ୍ସନ ମାନେ, ସେଟା ମାନେ ଆଗକେ ଦେଖମା। ତ ଯାଉଁ ତାଙ୍କନୁ ପଚରାମା। ତ ଭାଇ, ଫେରକା ସ୍ୱାଗତ। ନମସ୍କାର। ତ ଆପଣଙ୍କର ଦୁକାନର ନାଁ? ଦୁକାନର ନାଁ ହଉଛେ ପୂଜା ହ୍ୟାଣ୍ଡଲୁମ୍। ଯେନ୍ଟା ଆପଣ ଲ୍ୟାଣ୍ଡମାର୍କ ଦେଖଲା ତ ଦେଖଲେ। ଆପଣ ଜାନିଯିବେ, ପୋଷ୍ଟର ଥିବା। ପୂଜା ହ୍ୟାଣ୍ଡଲୁମ୍ର ପୋଷ୍ଟର ଥିବା, ତଲେ ମୋର୍ ନାଁ ଥିବା ସୁଜିତ ମେହେର। ତ କନଫ୍ୟୁଜ ନାଇଁ ହେବେ, ପୂଜା ହ୍ୟାଣ୍ଡଲୁମ୍ ଆଉ ସୁଜିତ ମେହେର ଗୁଟେ ହେ ବୋଲି। ଗୁଟେ ହି ଦୁକାନ ହେ। ପୁରା ଗୁଟେ ହି ଦୁକାନ ହେ। ଆଉ ଦୁକାନର ଆମର ଲୋକେସନ ହଉଛେ ଯେନ୍ଟା କି ଆମର ବରଗଡ଼ ଡିଷ୍ଟ୍ରିକ୍ଟ, ରେମଣ୍ଡା ଗାଁ। ଗାଁଟା ରେମଣ୍ଡା। ଗାଁଟା ରେମଣ୍ଡା। ହେନୁ ବି କନଫ୍ୟୁଜ ନାଇଁ ହେ, ପ୍ରାୟ ସମ୍ବଲପୁର ବି ପଲଉଛନ୍, ତ ସମ୍ବଲପୁର ଟୋଟାଲି ବି ନୁହେଁ ସେ। ହଁ। ଆଉ ସମ୍ବଲପୁର ଡିଷ୍ଟ୍ରିକ୍ଟ ବି ଆମର ନୁହେଁ ସେ, ଆମରଟା ବରଗଡ଼ ଡିଷ୍ଟ୍ରିକ୍ଟ ହେ। ଭେଡ଼େନ ବ୍ଲକ, ରେମଣ୍ଡା ଗାଁ। ଆପଣ ଆମର ଦୁକାନକେ ଆସବାର୍ ଲାଗି ଯେନ୍ଟା ଆମର ଲ୍ୟାଣ୍ଡମାର୍କ ହଉଛେ, ଲୋକେସନ ହଉଛେ, ରେମଣ୍ଡା ଗାଁ ଆସବେ କି ସମଲେଇ ମନ୍ଦିର, ଯେନ୍ଟା କି ଆମର ଡେଲି ମାର୍କେଟ ହେ। ହେନକେ ହିଁ ଆସବେ। ହେନୁ ମାତ୍ର ଆପଣଙ୍କୁ ଭିଡିଓରେ ଯେନ୍ ଦେଖା ହଉଛେ, ହଁ। ଆପଣଙ୍କୁ ରାସ୍ତା ବି ଦେଖା ହଉଛେ, ମାତ୍ର ହେନୁ 20 କଦମ ଚାଲି କରି ଆସଲେ ହେନୁ ଦୁକାନର ପୁରା ଲୋକେସନ ମିଲିଯିବା। ମିଲିଯିବା। ଦୁଇଟା ମନ୍ଦିର ପଡ଼ବା, ଦୁଇଟା ମନ୍ଦିର ନୁ ଜଷ୍ଟ ଟିକେ ଆଗକେ ଆସବେ ବେଲେ ଦୁକାନଟା ପୁରା ଦିଶୁଛେ। ଦିଶୁଛେ। ଆର୍ ଯେନ୍ ମାନେ ବି ଯଦି ଆସୁଛନ୍ ତ ଏଟା ପହଞ୍ଚି ଯିବା, ଯେନ୍ ମାନେ ଯଦି ଆସି ନା ପାରନ୍, ଏ ସବୁ ଅନଲାଇନ ବି ହେବା ନାଇଁ? ଅନଲାଇନ ବି ହେବା। ହଁ, ଆଉ କମ୍ପ୍ଲେନ ରହୁଛେ ଫୋନ ନା ଉଠାବାର ବୋଲି, ଫେର୍ ଆସି ବସଲାନ। କମ୍ପ୍ଲେନ ବେଲେ କାଁ କର୍ମା, ବିହାଘରିଆ ଗୁଟେ ଅଧେ, କାଲି ଗୁଟେ ପାର୍ଟିଟେ ଆସିଲେ କଣ୍ଟାବାଞ୍ଝିନୁ, 4 ବଜେନୁ 9:30 ବଜେ ତକ୍ ପୁରା କଣ୍ଟିନ୍ୟୁ ନେଇଛନ୍, ବିହାଘରିଆ ଦି ପାର୍ଟି ନେଇଛନ୍। ବେଲେ ହେଥିର୍ ଲାଗି ଟିକେ ତ ହେଥିର୍ ଲାଗି ବୋଲିକରି ଆମେ ଫୋନ ଟିକେ ରିସିଭ କରି ନା ପାରୁ। କାଲି ପୁରା 9:30 ବଜେ ତକ୍ ଘାଣ୍ଟି ହେଇଛୁଁ ପୁରା। 4 ନୁ କଣ୍ଟିନ୍ୟୁ 9:30 ବଜେ ତକ୍। ସେଥିର୍ ଲାଗି ବୋଲି ଯଦି ମଝିରେ ଯଦି କାହାର କଲ୍ ଆସିଥିବା ତ ଆମେ କାଣା ଜାନି ପାରମୁ? ତ ହେନ୍ତା ବି ହଉଛି, ଯଦି ବି ଯେନ୍ ମାନେ ଅନଲାଇନ ଅର୍ଡର କରୁଛନ୍, ଫୋନ ବି ଯଦି ରିସିଭ ନାଇଁ କଲେ ବି ଟିକେ ଘବରାବାର ନାଇନ। ସେ ଅର୍ଡର ଯଦି କରୁଛନ୍ ବେଲେ ପକ୍କା ପଠାବାଟା ପଠାବେ ନିଶ୍ଚିତ ହିସାବରେ। ପଠାବାଟା ପୁରା ପକ୍କା 100% ପଠାବା। ଯାହାର ଯଦି କେନ୍ଟା ପ୍ରୋବ୍ଲେମ ବି ହେବା ତ ଆମେ ଆଗରୁ ଜଣେଇ ଦେମା ଯେ ଏଇଟା ସେଟା ହେଇଛି ବୋଲି। ସେଥିର୍ ଲାଗି ବୋଲି ନିଶ୍ଚିତ ହିସାବରେ ଥାଉନ୍, ପୁରା ସବୁ ପ୍ରଡକ୍ଟ କ୍ୱାଲିଟି ସବୁଥିରେ ଗ୍ୟାରେଣ୍ଟି ସହିତ ଆପଣଙ୍କୁ ଦିଆହେବା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ ଧମାକେଦାର କଲେକ୍ସନ ଦେଖମା। ପହଲା ଆମର ଯେନ୍ଟା ଡିମାଣ୍ଡ ରହେଲା, ମାନେ ଇ ବର୍ଷର ପହଲା ଡିମାଣ୍ଡ ଯେନ୍ଟା ଆମର କଟନ ପାଟ। କଟନ ପାଟ। ପୁରା ମାନେ ଦେଖୁଥାଉନ୍ ଖାଲି କେନ୍ତା କଟନ ପାଟ ମାନେ ଆସିଛେ। ବହୁତ କଷ୍ଟଲି କଷ୍ଟଲି ବାଲା କଟନ ପାଟ ମାନେ। ପୁରା। ଯେନ୍ଟା କି ଆମର ଗାଁରେ ଏତି କଲେକ୍ସନ ନା ଥିବା। କ୍ୱାଲିଟି ବାଲା ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଆଁଚଲ ଦେଖୁନ୍। ପୁରା କିଛି ଦିନ ଲାଗି ଅରିଜିନାଲ ପାଟ ପିନ୍ଧବାର ଛାଡ଼ି ଦେବେ ଇ ଶାଢ଼ୀ ମାନେ ଯଦି ପିନ୍ଧବେ ବେଲେ, କଟନ ପାଟ। ପୁରା ବଡ଼ ପାଟ। ରେଟ୍ ବି ପୁରା ଶସ୍ତା, ସୁନ୍ଦର, ମଜବୁତ, ବହୁତ ବଢ଼ିଆ ଶାଢ଼ୀ। ଦେଖୁନ୍ କେନ୍ତା ବଢ଼ିଆ ଲାଗବା। ଡବଲ ଧଡ଼ିରେ ଆସବା, ମାତ୍ର 6500 ଟଙ୍କା ଲାଗବା, ହେଲା। 6500? 6500 ଟଙ୍କା, ଦେଖୁନ୍। ଡବଲ ଧଡ଼ି। କେତେ ସାଇନିଂ ଆସୁଛେ ଦେଖୁନ୍। ବହୁତ, ଆଉ କ୍ୱାଲିଟି ବି ବହୁତ ହି ବଢ଼ିଆ ରହୁଛେ। କ୍ୱାଲିଟି ବହୁତ ବଢ଼ିଆ ରହୁଛେ। ଯେନ୍ ମାନେ ପିନ୍ଧୁଛନ୍ ସେମାନେ ଜାନି ପାରୁଥିବେ ଇତାର। ଦେଖୁନ୍। ଇଟା ଗୁଟେ ଦେଖୁନ୍ ଆସବା, ସିଙ୍ଗଲ ଧଡ଼ିରେ ଆସବା, ବଢ଼ିଆ ଲାଗବା ଇଟା। ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଁଚଲ ଦେଖୁନ୍, ପୁରା ବଢ଼ିଆ ଆଁଚଲଟେ ଆସବା। କ୍ୱାଲିଟି ବାଲା। ଆର ତାର ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗବା ଦେଖୁନ୍, ମସ୍ତ ଲାଗବା, କ୍ୱାଲିଟି ଲାଗବା, ମାତ୍ର 6400 ଟଙ୍କା ଲାଗବା। ଏକ ନମ୍ବର ଚିଜ ଦେଖୁନ୍, 6400 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ ଏତିକି ବଢ଼ିଆ ସୁନ୍ଦର କଲେକ୍ସନ। ଯେନ୍ ଶାଢ଼ୀ ପସନ୍ଦ ଲାଗୁଛି, ଅନଲାଇନ ବି ଅର୍ଡର ହେଇପାରବା, ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ ନମ୍ବରରେ ଫଟୋ। ଏଟା ଦେଖୁନ୍, ମାଛ ଧଡ଼ିରେ ଆସବା। Standard border. Standard border ହେ। କ୍ୱାଲିଟି ଲାଗବା ଦେଖୁନ୍। ଆଁଚଲ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଆଇରର ସବୁ A two Z ସବୁ ବିହାଘରିଆ କଲେକ୍ସନ ଦେଖମା, ହେଲା। A1 collection. ବିହାଘରିଆର ଯେତ୍କି ବି ଜାଣା ଯେନ୍ତା ପରିମାଣରେ ଲାଗ୍ସି ସବୁ ହେଇ କଲେକ୍ସନ ମାନେ ହିଁ ଦେଖମା। 6.5 ଲାଗବା। 6500? 6500। ଏକ ନମ୍ବର, କେତେ ସୁନ୍ଦର ଦିଶୁଛେ ଦେଖୁନ୍, ମାତ୍ର 6500। ଏତାର କଲର ଏଟା ଗୋଟେ ଦେଖୁନ୍, କଲର ଅପସନ ବି ହେ, ଧଡ଼ି ଅଲଗା ଆସବା। ଧଡ଼ି ଅଲଗା ଅଛି, ସେଟା ମାଛ ଧଡ଼ିଟା ସୁପାରୀ ଧଡ଼ି ଅଛି। ଆଁଚଲ। ଦେଖୁନ୍ ଆଁଚଲ। ଆଇ କଟନ ପାଟ ମାନଟା ମାନେ ବେଶୀ ଟାଇମ ତକ୍ ନା ରହେ। ଭିଡିଓ ଯେନ୍ଟା ଦେଖୁନ୍ ସାର୍, ଆପଣ ଯେନ୍ଟା ପସନ୍ଦ କରବେ, ଅର୍ଡର କରୁନ୍। ତ ସେଟା ଜଲଦି ହିଁ ଅର୍ଡର କରବେ ବେଲେ ହିଁ ମାନେ ପାଇ ପାରବେ। ଦେଖୁନ୍, ଏଟା ବି 6.5 ଲାଗବା, ହେଲା। ଏଟା ଦେଖୁନ୍, 6500 ଟଙ୍କାରେ ଦେଖୁନ୍ ଆପଣ ପାଇ ପାରବେ। ଏଟା ଗୋଟେ ଦେଖୁନ୍, ଗ୍ରୀନ କଲର ବଢ଼ିଆ ଲାଗବା। ହାତୀ ସବାରି, ଏହା ବେଶୀ ଫେମସ ହେଇଗଲା ହାତୀ ସବାରି। ହାତୀ ସବାରି ଆନି ସବୁଆଡେ ଡିମାଣ୍ଡ ହଉଛି, ପାଟରେ ବି ବହୁତ ଡିମାଣ୍ଡ। ହାତୀ ସବାରି, ଇହାଦେ କଟନ ପାଟ, ଇହାଦେ କଟନ ପାଟ ବି ପୁରା ଡିମାଣ୍ଡ ହେଇଗଲା, ଦେଖୁନ୍। ଦେଖୁନ୍ ଆଁଚଲ, କଟନ ପାଟରେ ବି ଆନି ଆଭେଲେବଲ ଅଛି, ଯାହାକି ଦରକାର। ବଢ଼ିଆ ଲାଗବା, ଦେଖୁନ୍। ବହୁତ ଏକ ନମ୍ବର ଅଛି, ଦେଖୁନ୍। ପୁରା କ୍ୱାଲିଟି ଲାଗବା। ମାତ୍ର 6400 ଟଙ୍କା ଲାଗବା, ହେଲା। 6400 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ ସୁନ୍ଦର କଲେକ୍ସନ, ଜବରଦସ୍ତ କଲେକ୍ସନ। କେନ୍ତା ଖାଲି ମାନେ ଚମକୁଛେ ଦେଖୁନ୍ କଲର ମାନେ ସବୁ। ସବୁ ଅଡ୍ ଅଡ୍ ପ୍ୟାଟର୍ନ। ଇଟା ଦେଖୁନ୍, ଖାଲି ଗରିଆର ଡିଜାଇନ ହେ। ଏଟା ସେ ମଟକା ଡିଜାଇନ। ମଟକା ଡିଜାଇନ, ଦେଖୁନ୍। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍। ଗୋଟେ ଆମର ପାଏନ୍ ଗଡୁ କହେଲେ ବି ଚଲବା, ଦେଖୁନ୍, କେନ୍ତା ବଢ଼ିଆ ଲାଗବା। ହଁ। ଏଟା ବି ହେଇ 6500 ଟଙ୍କା ଲାଗବା, ଦେଖୁନ୍, ହେଲା। ଏତ୍କି ବଢ଼ିଆ କଟନ ପାଟ ଶାଢ଼ୀ ଦେଖୁନ୍, 6500 ଟଙ୍କାରେ। ଯେନ୍ସିଟା ବି ପସନ୍ଦ ଲାଗୁଛେ, ଆପଣ ଅନଲାଇନ ମଗେଇ ପାରବେ। ଦେଖୁନ୍, ଏଟା ଗୋଟେ ଆସଲା ଛଅ ଧଡ଼ି। ଏଟା ବି ଗୋଟେ କଷ୍ଟଲି ବାଲା ଶାଢ଼ୀ ହେ। ଛଅ ଧଡ଼ି ଅଛି, କଟନ ପାଟ। ଦେଖୁନ୍, ଆଁଚଲ। ଦେଖୁନ୍ ଆଁଚଲ। ପୁରା ମାନେ ଜବରଦସ୍ତ ଆଁଚଲ ହେ। ଫିନିସିଂ ୱାର୍କରେ ଅଛେ। ଦେଖୁନ୍, ପୁରା କ୍ୱାଲିଟି ଲାଗବା। ରାନୀ କଲର, ପାର୍ଟି ଫାର୍ଟିରେ ପିନ୍ଧବାର୍ ଲାଗି ସବୁନୁ ବେଷ୍ଟ କଲେକ୍ସନ। ବେଷ୍ଟ କଲେକ୍ସନ ଏଟା। 7400 ଟଙ୍କା ଲାଗବା, ହେଲା। ବହୁତ ବଢ଼ିଆ ଅଛି। ରେଟ୍ ବି ଦେଖୁନ୍, ପୁରା ଅଫର ରେଟ୍ ଲାଗୁଛି ଦେଖୁନ୍, 7400 ଟଙ୍କାରେ। ଭାଇ, ଅଫର ନା ଦେଲେ ବି ଅଫର ନୁ ବି ଶସ୍ତା ପଡୁଛି। ପୁରାପୁରି। ଆପଣ ଯଦି ଶାଢ଼ୀ ଗୁଟେ ନେଲେ ବି ଆପଣଙ୍କୁ ଅଫର ନା ସମାନ, ଆମକୁ ଅଫର ଦେବା ଲାଗି ନା ପଡ଼େ। ଫିର୍ ବି ଆପଣ ଘରକେ ଆସିଲେ ଡିସକାଉଣ୍ଟ ହେବା। ଡିସକାଉଣ୍ଟ ହେବା। ଫିର୍ ବି। ଦେଖୁନ୍। ପର ଶାଢ଼ୀ ନୁ ଡିସକାଉଣ୍ଟ ହେବା। ସିଙ୍ଗଲ ପିସ୍ ନେଲେ ବି ଆମେ ଯେନ୍ତେ ହେଲେ ବି ଟିକେ ତାଙ୍କର ଖର୍ଚ୍ଚା ବର୍ଚ୍ଚା, ପେଟ୍ରୋଲ ଖର୍ଚ୍ଚା ହେଲେ ଆମେ ଡିସକାଉଣ୍ଟ କରମୁ। ଦେଖୁନ୍, କେନ୍ତା ବଢ଼ିଆ ଲାଗବା, ଦେଖୁନ୍, ଡବଲ ଧଡ଼ି। ଏଟା ବି ବଢ଼ିଆ ଲାଗବା। ମାତ୍ର 6400 ଟଙ୍କା ଲାଗବା, ହେଲା। 6400 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ସୁନ୍ଦର କଲେକ୍ସନ। ଏଟା ଗୋଟେ ଦେଖୁନ୍ ଆସଲା, ଇହାଦେ ୱାର୍କ ବାଲା ଆମେ ଦେଖମା କେତେଟା। ଷ୍ଟାର ଧଡ଼ି ଦେଖୁନ୍। ଷ୍ଟାର ଧଡ଼ି ଦେଖୁନ୍, କେନ୍ତା ବଢ଼ିଆ ଲାଗବା ଦେଖୁନ୍। କଟନ ପାଟ। ଏଇଟା ଦେଖୁନ୍ ଆଁଚଲ। ଆଁଚଲ ଦେଖୁନ୍, ଆମର ଏଟା ତାଜମହଲ ଡିଜାଇନ, ୱାର୍କ ଆସବା, ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଫିର୍ ୱାର୍କ ଅଛେ ଦେଖୁନ୍। ୱାର୍କ ଅଛେ। ଫୁଲ ବଡି। ଏଟା ତାର ପୁରା ବଢ଼ିଆ ଲାଗବା ଦେଖୁନ୍। ଏକ ନମ୍ବର ଲାଗବା ପୁରା। ପୁରା କ୍ୱାଲିଟି ଲାଗବା। ହଁ। ମାତ୍ର 7700 ଟଙ୍କା ଲାଗବା, ହେଲା। ୱାର୍କ ବାଲା। ୱାର୍କ ବାଲା ଶାଢ଼ୀ ଦେଖୁନ୍, 7700 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ସୁନ୍ଦର ଜବରଦସ୍ତ କଲେକ୍ସନ। ଏଟା ଗୋଟେ ଦେଖୁନ୍ ଆସବା। ବଢ଼ିଆ ଲାଗବା। ପୁରା କ୍ୱାଲିଟି ଏ ଦେଖୁନ୍। ଛଅ ଧଡ଼ିରେ ଅଛେ। ଏ ଦେଖୁନ୍ ଆଁଚଲ। ଆଁଚଲ। ତାର ବି ବ୍ଲାଉଜ ପିସ୍ ୱାର୍କ ଆସବା। କ୍ୱାଲିଟି ଏ ଶାଢ଼ୀ ଦେଖୁନ୍। ଏଇଟା ହେଲା ପୁରା ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ମସ୍ତ ଲାଗ୍ବା। ଏଇଟା ଆପଣଙ୍କୁ 8000 ଟଙ୍କା ଲାଗ୍ବା, ହେଲା। ଟ୍ରିପଲ ଦେଖୁନ୍, ଟ୍ରିପଲ ଧଡ଼ି ଥାଇ କରି ଛଅ ଧଡ଼ି ବାଲା, ଫିର୍ ମାନେ ବ୍ଲାଉଜ ପିସ୍ ୱାର୍କ, କଟନ ପାଟ, ମାଛ ଧଡ଼ିରେ 8000 ଟଙ୍କା ଲାଗ୍ବା। 8000 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ସୁନ୍ଦର କଲେକ୍ସନ। ଦେଖୁନ୍, ଏଇଟା ଗୁଟେ ଆସଲା। ବଢ଼ିଆ ପ୍ୟାଟର୍ନ ମାନେ ସବୁ। ଦେଖୁନ୍, ଆଁଚଲ। ଏଇଟା ଦେଖୁନ୍ ଆଁଚଲ। ଇତାର ବି ୱାର୍କ ଆସବା ଦେଖୁନ୍। Blouse piece work. Quality ବାଲା ମାନେ ସବୁ ପୁରା ଫିନିସିଂ ୱାର୍କରେ ବି ଅଛେ ଦେଖୁନ୍। ଏଟା ତାର ପୁରା ବଡି ଦେଖୁନ୍, ଫିନିସିଂ ୱାର୍କ ବି ଅଛେ। ଏଟା ବି ଆପଣଙ୍କୁ ମାତ୍ର 7700 ଟଙ୍କା ଲାଗ୍ବା, ହେଲା। ବହୁତ ବଢ଼ିଆ ହେଇଛେ ଦେଖୁନ୍, 7700 ଟଙ୍କା ଦେଖୁନ୍, ଯିଏ ବି ନେବେ ବଢ଼ିଆ ପୋଷାବା। ଏଟା ଗୋଟେ ଦେଖୁନ୍, 10 ଇଞ୍ଚି, 10 ଇଞ୍ଚି ବର୍ଡର ବାଲା। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁରୁ ସମ୍ବଲପୁରୀ ଶାଢ଼ୀ। ପୁରା କ୍ୱାଲିଟି ବାଲା କଟନ ପାଟ ମାନେ ଦେଖୁନ୍, ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ୱାର୍କ ଆସିବା। ଆଉ କେତେ ସାଇନିଂ ଆସୁଛେ ଦେଖୁନ୍। ଆଉ ବଡି ଦେଖୁନ୍। ପାଟ ଜଣେ ବି ପିନ୍ଧବାର ଛାଡ଼ିଦେବେ, ଇଟା ମାନଟା ପିନ୍ଧଲେ ଦେଖୁନ୍। ବଢ଼ିଆ ଲାଗ୍ବା। ଏଟା ବି ଆପଣଙ୍କୁ ମାତ୍ର 7800 ଟଙ୍କା ଲାଗ୍ବା, ହେଲା। 7800 ଟଙ୍କାରେ ଦେଖୁନ୍, ଏ କି ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 7800 ଟଙ୍କାରେ ଦେଖୁନ୍। ଇହାଦେ ଆମେ ଏନ୍ତା ଗୁଟେ ଶାଢ଼ୀଟେ ଦେଖମା, ଯେନ୍ଥିରେ କି ଦୁଇଟା ବ୍ଲାଉଜ ପିସ୍ ଆସବା। ପଇସା ଉସୁଲ ଶାଢ଼ୀ। ପୁରା ପଇସା ଉସୁଲ ହେ। ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଶାଢ଼ୀ ଇଟା, ତାର ଆଁଚଲ। ତାର ସାଙ୍ଗେ ସାଙ୍ଗେ ଗୁଟେ ପ୍ରିଣ୍ଟ ଆସବା। ବ୍ଲାଉଜ ପିସ୍ ଦେଖୁନ୍, ୱାର୍କ ବାଲା। ବ୍ଲାଉଜ ପିସ୍ ଗୁଟେ ୱାର୍କ ବାଲା ଆସବା। ତାର ସାଙ୍ଗେ ସାଙ୍ଗେ ଆସବା ଦେଖୁନ୍ ଗୁଟେ ପ୍ଲେନ୍ ବ୍ଲାଉଜ ପିସ୍। ଦୁଇଟା ବ୍ଲାଉଜ ଗୁଟେ ଶାଢ଼ୀରେ, ମାନେ buy one get one blouse piece ହେ। ଦେଖୁନ୍। ଗୁଟେ ହିସାବେ ଏନ୍ତା ହିଁ ଭାବୁନ୍। ଯେନ୍ଟା କି କାହିଁ ନା ଦେଖିଥିବେ ଇ ଶାଢ଼ୀ, କଟନ ପାଟରେ ବ୍ଲାଉଜ ପିସ୍, ଦୁଇଟା ବ୍ଲାଉଜ ପିସ୍ ପ୍ରିଣ୍ଟେଡ ଆଉ ପ୍ଲେନ୍ ବାଲା। ଆପଣ ଯେନ୍ଟା ଯେତ୍କି ବେଲେ ଚାହିଁବେ ହେ ବ୍ଲାଉଜ ପିସ୍ ପିନ୍ଧି ପାରବେ। ଦେଖୁନ୍। ଏଟା ଫେର୍ ପକ୍ଷୀରାଜ ଦେଖୁନ୍, ଯେନ୍ଟା କି ତାର ଖୋଜବେ ବେଲେ ବି ପକ୍ଷୀରାଜ ଶାଢ଼ୀର। ପକ୍ଷୀରାଜ ଶାଢ଼ୀ ଦେଖୁନ୍, ଡବଲ ବ୍ଲାଉଜ ପିସ୍ ବାଲା ଶାଢ଼ୀ। ଏଟାର ଦାମ ପୁରା କ୍ୱାଲିଟି ଲାଗ୍ବା। ପୁରାପୁରି ହୋଲସେଲିଂ ରେଟ୍ ମାତ୍ର 8200 ଟଙ୍କା ଲାଗ୍ବା। ଏକ ନମ୍ବର ଅଛି ଦେଖୁନ୍। କାହିଁ ବି ଯିବେ, ଇ ଶାଢ଼ୀ ମାନେ 10,000 ନୁ କମ୍ ନା ପଡ଼େ, ଡବଲ ବ୍ଲାଉଜ ପିସ୍ ବାଲା। ଲେକିନ୍ ଆଉ ଫେର୍ ନାମୀ ଦାମୀ ପାଟ, ମାନେ କଟନ ପାଟ ହେ। ଲେକିନ୍ 8200। 8200 ଟଙ୍କା ମାତ୍ର, ପୁରା ପଇସା ଅସୁଲ ହେ। Offer rate. ବିହାଘରିଆର। ଡବଲ ବ୍ଲାଉଜ ପିସ୍ ବାଲା ଶାଢ଼ୀ ଦେଖୁନ୍, ଆପଣଙ୍କୁ 8200 ଟଙ୍କାରେ ରେମଣ୍ଡା ଗାଁରେ ମିଲି ଏଟା ବି ଗୁଟେ ଡବଲ ବ୍ଲାଉଜ ପିସ୍ ବାଲା ହେ। ଦେଖୁନ୍, ବଢ଼ିଆ ଲାଗ୍ବା। କଲର ଦେଖୁନ୍। ଆଜି ଭାଇ ପଇସା ଯେ ପିନ୍ଧବା ବାକି ପଚରଉଥିବେ, ଇ ଦୁଇଟା ବ୍ଲାଉଜ ପିସ୍ ବାଲା ଶାଢ଼ୀ ପାଇଲୁ କେନୁ, ତିଆର ନାଇଁ ହେବାର ତେଲ କହେବେ। ଦେଖୁନ୍, ବ୍ଲାଉଜ ପିସ୍। ଏଟା ବ୍ଲାଉଜ ପିସ୍ ୱାର୍କ ବାଲା। ଦେଖୁନ୍, ଏଟା ଗୁଟେ ବ୍ଲାଉଜ। ଏଟା ଫେର୍ ବ୍ଲାଉଜ ପ୍ଲେନ୍ ବାଲା। ଦୁଇଟା ଦେଖୁନ୍, ଗୁଟେ ଶାଢ଼ୀରେ ଦୁଇଟା ବ୍ଲାଉଜ। ପୁରା ଏଇଥିଲେ ତ କହିଲି ପଇସା ଉସୁଲ ଶାଢ଼ୀ। ପୁରା ପଇସା ଉସୁଲ। ଯେତ୍କି ପଇସା ଦେଇଥିବେ ତାର ଉସୁଲ ହେଇଯିବା। ଦେଖୁନ୍, ଫୁଲ ବଡି ଦେଖୁନ୍, ପୁରା ଫିନିସିଂ ୱାର୍କରେ ବି ଅଛେ। କଟନ ପାଟ ବହୁତ ବଢ଼ିଆ ଫିନିସିଂ କାମ ବାଲା, ପ୍ଲସ୍ ଏନ୍ତା ସାଇନିଂ ୱାର୍କ ଯେ କହି ନା ହେ। ହଁ। ଖରାରେ ପିନ୍ଧଲେ ଚମକୁଥିବା। ଏଟା ବି ହେଇ 8200 ଟଙ୍କା ଲାଗ୍ବା। 8200 ଟଙ୍କାରେ ଦେଖୁନ୍, ଆପଣ ଏଟା ପାଇଯିବେ। ହେଲା। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା। ତ କଟନ ପାଟ ଆମେ ଇହାଦେ ଏତ୍କିରି ଦେଖମା, ଇହାଦେ ଆମେ ସିଙ୍ଗଲ ଧଡ଼ିର କେତେଟା ଦେଖିନେମା। କମ୍ କମ୍ ରେଞ୍ଜର, ମିଡିୟମ ରେଞ୍ଜକେ ଯାଉଁ, ହେଲା। ମିଡ ରେଞ୍ଜରେ। ଦେଖୁନ୍, ଏଟା ବି ଦେଖୁନ୍, ଏଟା ପାଟ ଏ, ବାକି ଏଟା କଟନ ଏ, ଦେଖୁନ୍ କେନ୍ତା ସାଇନିଂ ମାରୁଛେ। କଟନ ପାଟ ଲେଖେ ଚମକୁଛେ। କ୍ୱାଲିଟି ଲାଗ୍ବା। ବହୁତ ହି ବଢ଼ିଆ କ୍ୱାଲିଟି ଲାଗ୍ବା। ଦେଖୁନ୍, ଏଟା ଦେଖୁନ୍ ଆଁଚଲ। ମସ୍ତ ଲାଗ୍ବା ଆଁଚଲ। ଏଟା ହେଲା ପୁରା ବଡି। ପୁରା କ୍ୱାଲିଟି ଲାଗ୍ବା। ଫିନିସିଂ ୱାର୍କରେ ଅଛେ, ମାତ୍ର 4100 ଟଙ୍କା ଲାଗ୍ବା, ହେଲା। ଏକ ନମ୍ବର ଅଛି ଦେଖୁନ୍, 4100 ଟଙ୍କାରେ ଦେଖୁନ୍ ଆପଣ ପାଇଯିବେ ସୁନ୍ଦର କଲେକ୍ସନ। ଦେଖୁନ୍, ଏଟା ଗୁଟେ ରାମା ଗ୍ରୀନ କଲର। ମସ୍ତ ଲାଗ୍ବା। ବ୍ଲୁ ଧଡ଼ି ଆଁଚଲ। ଦେଖୁନ୍, ଫୁଲ ବଡି। ଏଟା ଦେଖୁନ୍, ଆଁଚଲ ଦେଖୁନ୍। କ୍ୱାଲିଟି ଲାଗ୍ବା, ମସ୍ତ ଲାଗ୍ବା। ବହୁତ ବଢ଼ିଆ ଲାଗ୍ବା। 5300 ଟଙ୍କା ଲାଗ୍ବା, ହେଲା। 5300 ଟଙ୍କାରେ? 5300 ଟଙ୍କା, ପୁରା କ୍ୱାଲିଟି ବାଲା ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡର ଦେଖୁନ୍, 5300ରେ। 5300। ମୁଁ ତ 6.5 କମ୍ ସେ କମ୍ ହେଇଥିବା ଭାବୁଥିଲି। ଫିନିସିଂ ବାଲା ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। 5300 ଟଙ୍କାରେ। ଲେଟ୍ ନାଇଁ କରୁନ୍, ଜଲଦି ଜଲଦି ବୁକିଂ କରୁନ୍, ଯାହାକି ଯେନ୍ଟା ପସନ୍ଦ ଲାଗୁଛେ। ଏଟା ଗୁଟେ ଦେଖୁନ୍ ଆସଲା, କ୍ୱାଲିଟି ବାଲା ଦେଖୁନ୍, କେତେ ଫିନିସିଂ ୱାର୍କରେ ଅଛେ ଦେଖୁନ୍। କାମ ଯେ ଦେଖିଲେ ପୁରା ଖୁଶ ହେଇଯିବେ ଶାଢ଼ୀ ମାନକର। ଦେଖୁନ୍। ଏ ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। କେତେ ପୁରା ଫିନିସିଂ ୱାର୍କରେ ଅଛେ। ଶାଢ଼ୀଟା ଏନ୍ତା ରହେବା, ଲୁକ୍ ତାର ବଢ଼ିଆ ଲାଗ୍ବା ଦେଖୁନ୍। ବହୁତ ବଢ଼ିଆ ଲାଗ୍ବା ଦେଖୁନ୍ ଲୁକ୍। ପୁରା ଫିନିସିଂ ୱାର୍କ। ମାତ୍ର 5300 ଟଙ୍କା ଲାଗ୍ବା, ହେଲା। ଏଡ଼କି ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 5300 ଟଙ୍କାରେ ଦେଖୁନ୍ ଆପଣ ଏଟା ପାଇପାରବେ। ଜଲଦି ଜଲଦି ବୁକିଂ କରୁନ୍, ଯେନ୍ଟା ବି ପସନ୍ଦ ଲାଗୁଛେ। ଏଟା ଅଫର ରେଟ୍‌ରେ ପୁରା ମିଲୁଛେ। ତାରପରେ ଦେଖୁନ୍ ମାଛର ଡିଜାଇନଟେ କରାହେଇଛେ, ଆଉ ଧଡ଼ିରେ ଛୋଟ ଛୋଟ ସପ୍ଟାର ଡିଜାଇନ ଫେର୍ କରାହେଇଛେ। ଗୋଟେ ଅଲଗ ହିସାବର ଡିଜାଇନ ଭାଇର। ପୁରା କ୍ୱାଲିଟି ଲାଗ୍ବା। ଏଟା ଗୋଟେ ଖାସିୟତ। ନୂଆ ନୂଆ ପ୍ୟାଟର୍ନ ମାନେ। ପ୍ରତ୍ୟେକ ହପ୍ତା ସେ ନୂଆ ଡିଜାଇନ ହିଁ। ପ୍ରତ୍ୟେକ ହପ୍ତା ଆମର ପୁରା ଅପଡେଟେଡ କଲେକ୍ସନ, ମାନେ କେନ୍ସିଟା ବି ଆମର ରିପିଟ୍ ନା ହୁଏ। ରିପିଟ୍ ନା ହେ। ପୁରୁଣାଟା କେନ୍ସିଟା ବି ଦେଖା ନା ହେ। ଦେଖୁନ୍ କେନ୍ତା ବଢ଼ିଆ ଲାଗ୍ବା। ତାର ବ୍ଲାଉଜ ପିସ୍ ଆସବା। କ୍ୱାଲିଟି ଲାଗ୍ବା ଦେଖୁନ୍। 4300 ଟଙ୍କା ଲାଗ୍ବା, ହେଲା। ମାତ୍ର 4300 ଟଙ୍କାରେ ଦେଖୁନ୍ ଆପଣ ପାଇପାରବେ ଏଇ ସୁନ୍ଦର ଶାଢ଼ୀ। ଏଟା ଗୋଟେ ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ। କେନ୍ତା ବଢ଼ିଆ ପିଙ୍କରେ। କ୍ୱାଲିଟି ଲାଗ୍ବା ଦେଖୁନ୍। ଆଁଚଲ ଦେଖୁନ୍। ବଢ଼ିଆ ଲାଗ୍ବା। ମସ୍ତ ପ୍ୟାଟର୍ନଟେ। ଏଟା ପୁରା ବଡିଟା ଦେଖୁନ୍। କ୍ୱାଲିଟି ଲାଗ୍ବା ଦେଖୁନ୍। ମାତ୍ର 4800 ଟଙ୍କା ଲାଗ୍ବା। ପୁରା ମାନେ ପାଟ ଲେଖେ ଚମକୁଛେ। ଚମକୁଛେ ଦେଖୁନ୍, ସାଇନିଂ ଦେଖୁନ୍, ଟେରାକୋଟା ଦେଖୁନ୍, 5400 ଟଙ୍କା ଦେଖୁନ୍, ଆପଣମାନେ ପାଇପାରବେ ଏଇ ସୁନ୍ଦର କଲେକ୍ସନ। 4800, 5400 ନୁହେଁ। 4800। ଦେଖୁନ୍, ଆଉ ଶସ୍ତା ପଡୁଛେ ଦେଖୁନ୍। ପୁରା ଦେଖୁନ୍, ଏଇଟା ଗୋଟେ ଦେଖୁନ୍, କେନ୍ତା କାମ ଦେଖୁନ୍, ପୁରା ଶାଢ଼ୀ ଭାଇ, ଆଜିର ପୁରା ଲେଭେଲ ଟିକେ ଅପଗ୍ରେଡ ହେଇଯାଇଛେ। ଦେଖୁନ୍, ପୁରା ଆଞ୍ଚଲ। ଇ ଶାଢ଼ୀ ମାନେ ତ ଭାଇ ଅଲଗା ନିକେ ପଲେଇଲେ ତ ରେଟ୍ ପୁରା ସବୁ ବଢି ଯାଉଥିବା। ଏଟା 8000, 9000 ଟଙ୍କା ବାକି ଜାଗାନୁ ପଡୁଥିବା। ଏତ୍କି ଫରକ ରହୁଛେ। ଦେଖୁନ୍, ବଡି ଦେଖୁନ୍, କିଛି ଏନ୍ତା ପ୍ରକାରରେ ରହୁଛେ। କ୍ୱାଲିଟି ଲାଗ୍ବା ଦେଖୁନ୍, ଫିନିସିଂ ୱାର୍କରେ ଅଛେ। ହଁ। ବଢ଼ିଆ ଲାଗ୍ବା, ପଇସା ଅସୁଲ ଏ ଶାଢ଼ୀ ପୁରା। ହଁ। 5900 ଟଙ୍କା ଲାଗ୍ବା ମାତ୍ର। ଏକ ନମ୍ବର ଦେଖୁନ୍, 5900 ଟଙ୍କା। ଫିନିସିଂ ୱାର୍କ ବାଲା ଶାଢ଼ୀ ଦେଇ ନା ପାରନ୍ ଏତ୍କି ରେଟ୍ ରେ ଦେଖୁନ୍। ତ ଇହାଦେ ଆମେ ଇଟା ତ ତାପରେ ଆମେ ପ୍ଲେନ୍‌ର କେତେ ଗୁଡ଼ା ଦେଖିନେମା। ଯେହେତୁ ବିହାଘରିଆର ଭିଡିଓ କରୁଛେଁ। ଆମେ ମିଡିୟମରେ ଇହାଦେ ଦେଖାତେଲ୍ ଯିମା। ଦେଖୁନ୍। ବାକି ଆସବେ ବେଲେ ଆପଣ ଦୁକାନକେ ସବୁ କିଛି କଲେକ୍ସନ ଦେଖି ପାରବେ। ଆଇଡିଆ ଲେଖା ଖାଲି ଦେଖେଇ ଦିଆ ହଉଛେ। ଦେଖୁନ୍, ପ୍ଲେନ୍ ଧଡ଼ିର ବି ଆମର ପାସେ ସବୁ ଅପଡେଟେଡ୍ କଲେକ୍ସନ ମାନେ। ପ୍ଲେନ୍ ଧଡ଼ି ରେଡ୍ ଆସବା। ଏଇଟା ଦେଖୁନ୍। ଏଇଟା ଦେଖୁନ୍, ପେପର ବର୍ଡର ଥାନରେ ଅଛେ, ଦେଖୁନ୍ କେତେ ବଢ଼ିଆ କଲେକ୍ସନ, ଆପଣ ନେଇ ପାରବେ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ବଡିଟା। ଦେଖୁନ୍, ଏଇଟା ବଡି କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍, ମସ୍ତ ଲାଗ୍ବା, ବହୁତ କ୍ୱାଲିଟି ବାଲା। ମାତ୍ର 3600 ଟଙ୍କା ଲାଗ୍ବା, ହେଲା। 3600 ଟଙ୍କାରେ। 3600। ଏକ ନମ୍ବର ଅଛେ ଦେଖୁନ୍, ଯେ ବି ନେବେ ବଢ଼ିଆ। ଏଇଟା ଗୋଟେ ଆମକୁ ପହଲା ଦେଖାବାର ଥିଲା, ବାକି ଆମେ ଟିକେ ଗୋଟେ ଭିଡିଓ, ଏଇ ଗୋଟେ ଶାଢ଼ୀ ଆମେ ପଛେ ଦେଖିନେଲୁ। ଅପ୍ ଡାଉନ୍ ହେଇଗଲା ଟିକେ। ଦେଖୁନ୍। ଏଇଟା ଆପଣ ସବୁ ଜାନୁ ଦେଖୁଥିବେ, ଦେଖୁନ୍। କେନ୍ତା ବଢ଼ିଆ ଲାଗ୍ବା। ଆଞ୍ଚଲ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହେଲା ବଡି ଦେଖୁନ୍, ହାଫ୍ ହାଫ୍ ଡିଜାଇନ। 2250 ଟଙ୍କା ଲାଗ୍ବା, ହେଲା। ମାତ୍ର? 2250 ଟଙ୍କା। 2250। କ୍ୱାଲିଟି ବାଲା ଦେବାର ଥିବା ବେଲେ ସବୁନୁ ବେଷ୍ଟ ଶାଢ଼ୀ ବେଲେ ଏଇଟା। କଲର ଫଲର ଲମ୍ବା ଚଉଡ଼ାରେ ପୁରା ଏକ ମୁଜି କରି ପିନ୍ଧବେ। ହେତ୍କି ଗ୍ୟାରେଣ୍ଟି ରହୁଛେ। ପୁରା ଜଣେ କେ ଦେବେ ବେଲେ ବି କିଏ କହି ନା ପାରନ୍ ଯେ ତାର କଲର ଗଲା, ଏଇଟା ଏନ୍ତା ବାହାରଲା, ସେନ୍ତା ବାହାରଲା, କହି ବି ନା ପାରନ୍। ଲେକିନ୍ ରେଟ୍ ମାତ୍ର 2250। 2250 ମାତ୍ର। ଦେଖୁନ୍, ଜଲଦି ବୁକିଂ କରୁନ୍ ନ। ଦେଖୁନ୍, ଇତାର ନ ଶସ୍ତା କାହିଁ ନା ପାନ୍। ଏଇଟା ମାନଟା ଦେଖୁନ୍। କେନ୍ତା ବଢ଼ିଆ ଲାଗ୍ବା କ୍ୱାଲିଟି ପ୍ୟାଟର୍ନ ମାନେ। ପେପର ବର୍ଡର ଥାନ ଦେଖୁନ୍, କେନ୍ତା ପୁରା କେତେ ସଫା ଦିଶୁଛେ ଦେଖୁନ୍ ଶାଢ଼ୀଟା। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ପୁରା କ୍ୱାଲିଟି ବାଲା ସୀସା କାର କାଟଲା ଡିଜାଇନ ମାନେ, ହେଲା। 3500 ଟଙ୍କା ଲାଗ୍ବା, ହେଲା। ଏକ ନମ୍ବର ଅଛି ଦେଖୁନ୍, 3500 ଟଙ୍କାରେ ଦେଖୁନ୍ ଆପଣ ଏଇଟା ନେଇ ପାରବେ। ଏଇଟା ଗୋଟେ ଦେଖୁନ୍ ଆସବା। ଲାଇଟ୍ କଲରରେ। ଏଇଟା ପେପର ବର୍ଡର ଥାନ ଦେଖୁନ୍, ଲାଇଟ୍ କଲରରେ ଅଛି। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। 3600 ଟଙ୍କା ଲାଗ୍ବା, ହେଲା। 3600 ଟଙ୍କା ଦେଖୁନ୍, ଏକ ସେ ଏକ ବଡ଼ା ଏକ ଶାଢ଼ୀ। ସବୁବେଳେ ତାଙ୍କର ଅପଡେଟେଡ୍ କଲେକ୍ସନ ଦେଖବାର୍ ଲାଗି। ବଢ଼ିଆ କଲର, ଗାଜର କଲର। ଏଇଟା ଗୋଟେ ଆପଣଙ୍କୁ 3300 ଟଙ୍କା ଲାଗ୍ବା, ହେଲା। ଟେରାକୋଟା ଡିଜାଇନ ଅଛି, 3300 ଟଙ୍କା ପଡ଼ବା ଏଇଟା। ଏଇଟା ଗୋଟେ ଦେଖୁନ୍ ଆମେ, ଦେଖୁନ୍ ରାମା ଗ୍ରୀନରେ ବ୍ଲାକ୍। ରାମା ଗ୍ରୀନ। ପୁରା କେନ୍ତା ମାନେ କ୍ୱାଲିଟିର କାମ ରହୁଛେ ଦେଖୁନ୍। ଫିନିସିଂ ୱାର୍କ ରହୁଛେ, କପଡ଼ା ପୁରା 120 120 ଆସବା। ବେଷ୍ଟ ଅଛି ଶାଢ଼ୀ। କାହାକି ଯଦି ମିଡିୟମ ରେଞ୍ଜରେ ଦେବାର ଶାଢ଼ୀ ବେଲେ ସବୁନୁ ବେଷ୍ଟ କଲେକ୍ସନ ବେଲେ ଏଇଟା। ଦେଖୁନ୍, ଆଞ୍ଚଲ, ଏଇଟା ତାର ବଡି ଦେଖୁନ୍। କେତେ ସାଇନିଂ ବି ମାରୁଛେ ଦେଖୁନ୍। ପୁରା ସଫ୍ଟ କପଡ଼ା ହେ। କପଡ଼ା ଜାନିକରି ରେଟ୍ ରହୁଛେ, ପୁରା ବହୁତ ବଢ଼ିଆ କପଡ଼ା, ବାଉନି ନା ପାରନ୍, ପିଛଲି ଯିବା। ମାତ୍ର 3600 ଟଙ୍କା ରହେବା, ହେଲା। ଯେନ୍ ଶାଢ଼ୀ, ଯେନ୍ ଲେଭେଲର ଶାଢ଼ୀ କି 4200, 4500 ବେଲେ ବି ଲୋକ୍ ଆରାମ ସେ ନେବେ। ଦେଖୁନ୍। ଦେଖୁନ୍, 3600ରେ ମିଲିଯିବା। ତାରପରେ ଦେଖୁନ୍, ଏଇଟା ତ ଭାଇ କଲର ହେଇଛେ। ବଢ଼ିଆ ଲାଗ୍ବା, ମସ୍ତ। ପାଟ ଲେଖେ ଦିଶୁଛେ କଲରଟା। ପୁରା। ଏ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ବଢ଼ିଆ ଲାଗ୍ବା ଏଇଟା ବି। ଏଇଟା ହେଲା ପୁରା ବଡି ଦେଖୁନ୍। ଦେଖୁନ୍, ପୁରା ତଲେ ବି କେନ୍ତା ବଢ଼ିଆ କାମ ହଉଛେ, ମସ୍ତ ଲାଗ୍ବା। 3700 ଟଙ୍କା ଲାଗ୍ବା, ହେଲା। 3700ରେ ଇନ୍ତା ହିସାବର ଶାଢ଼ୀ ମିଲୁଛେ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ। ଆପଣ ଏଇଟା ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ନେଇ ପାରବେ। କ୍ୱାଲିଟି ଲାଗ୍ବା ଏଇଟା ବି ଗୁଟେ। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍। କେନ୍ତା ବଢ଼ିଆ ପୁରା ବଡ଼ ଆଞ୍ଚଲଟେ ଆସବା। ତାର ସାଙ୍ଗେ ସାଙ୍ଗେ ଦେଖୁନ୍ ଫୁଲ ବଡି, ଫୁଲ ବଡି କେନ୍ତା ବଢ଼ିଆ ଲାଗ୍ବା। କ୍ୱାଲିଟି ଲାଗ୍ବା। 3800 ଟଙ୍କା ମାତ୍ର ଲାଗ୍ବା, ହେଲା। ମାତ୍ର 3800 ଟଙ୍କାରେ। ଏଇଟା ଡବଲ କାମ ବାଲା ହେ, 3800 ହେଥିଲାଗି ବୋଲି। ଦେଖୁନ୍, ହେଟା ଡବଲ କାମ ବାଲା, ଏଇଟା ସିଙ୍ଗଲ କାମ ବାଲା। ସିଙ୍ଗଲ କାମ ବାଲା। ତ ଆପଣ ଏନ୍ତି ଶାଢ଼ୀରେ ଡିଫରେନ୍ସ ବି ଜାନିଯିବେ। କେନ୍ ଫରକ ରହୁଛେ ବୋଲି। ବର୍ଡର କାମଟା ଏକ୍ସଟ୍ରା ହେଇ ବୋଲି ଟିକେ ରେଟ୍ ରହୁଛେ। ଏଠି ବର୍ଡର କାମ ଟିକେ ଗୋଟେ କମ୍ ରହୁଛେ, ଦେଖୁନ୍। ଟିକେ କମ୍ ରହୁଛେ, ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା, ଦେଖୁନ୍। ମସ୍ତ ଲାଗ୍ବା। ଏଇଟା ଆପଣଙ୍କୁ ମାତ୍ର 3600 ଟଙ୍କା ଲାଗ୍ବା, ହେଲା। ବଢ଼ିଆ ଅଛି ଦେଖୁନ୍, 3600 ଟଙ୍କାରେ ଦେଖୁନ୍। ପୁରା କ୍ୱାଲିଟି ହେ, 120 120, ପୁରା 120 120 ସୂତାର କେତକି ବଢ଼ିଆ ଲମ୍ବା ଚଉଡ଼ା ଗ୍ୟାରେଣ୍ଟିର ଶାଢ଼ୀ ଆପଣମାନେ ନେଇପାରିବେ। ଏଟାର ଗୋଟେ ଦେଖା ହେଇଥିଲା ହେନୁ, ଯେନ୍ଟା 3700 ଥିଲା, ତ ହେତାର ଗୋଟେ ଆଉ ଗୋଟେ କଲର ବାହାରଲା। ଦେଖୁନ୍, ଅଲିଭାର କଲର, ଏଟା ବି ଅଲିଭାର କଲର, ଏଟା ବି ଅଲିଭାର କଲର। କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। ଏରର ଥାନ ଶାଢ଼ୀ ମାନେ ବି ପୁରା ବହୁତ ବଢ଼ିଆ। ଗର୍ଜିୟସ୍ ଅଛି ପୁରା କଲେକ୍ସନ, ମାନବାର ପଡ଼ା କଲେକ୍ସନ। ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। କ୍ୱାଲିଟି ଲାଗ୍ବା ଦେଖୁନ୍, 3500 ଟଙ୍କା ଲାଗ୍ବା, ହେଲା। 3500 ଟଙ୍କା ଦେଖୁନ୍, ଏକ ନମ୍ବର ଅଛି ଶାଢ଼ୀଟା। ଏଇଟା 3500, ମାତ୍ର 3500 ଟଙ୍କାରେ ଏତ୍କି ବଢ଼ିଆ ଶାଢ଼ୀ। ତାରପରେ ଦେଖୁନ୍, ବର୍ଡର କାମ ବାଲା। ଆପଣଙ୍କୁ ଏଇଟା 3400 ଟଙ୍କା ଲାଗ୍ବା। 3400 ଟଙ୍କାରେ ଦେଖୁନ୍ ମିଲିଯିବା ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ। ଏଇଟା ବି ଗୁଟେ ଦେଖୁନ୍, ଏଇଟା ବି କମ୍ ରେଟ୍ରେ ଆସବା। 3200 ଟଙ୍କା ଲାଗ୍ବା ଏଇଟା। ମାତ୍ର 3200 ଟଙ୍କା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, 3200 ଟଙ୍କାରେ ମିଲିଯିବା। ଦେଖୁନ୍, ପ୍ଲେନ୍ ବର୍ଡର ଆମେ ଏଇଟା ଗୁଟେ ଅଡ୍ ପ୍ୟାଟର୍ନଟେ ଦେଖୁନ୍। କେନ୍ତା ବଢ଼ିଆ କାମ ହେଇଛେ ଦେଖୁନ୍। ବଢ଼ିଆ ଲାଗ୍ବା ଦେଖୁନ୍ କଲେକ୍ସନଟା। ଆଁଚଲ ଦେଖୁନ୍। ଦେଖୁନ୍। ପୁରା ୟୁନିକ୍ ପିସ୍ ମାନେ କେନ୍ତା ବଢ଼ିଆ ଲାଗ୍ବା। ଆଁଚଲ ଯେନ୍ତା, ବଡି ବି ଏନ୍ତା ରହେବା। କ୍ୱାଲିଟି ଲାଗ୍ବା ଦେଖୁନ୍। ବଡିଟା ଦେଖୁନ୍, ବହୁତ ବଢ଼ିଆ କ୍ୱାଲିଟି ଲାଗ୍ବା। ପୁରା ଫିନିସିଂ ୱାର୍କରେ ଦେଖୁନ୍। କେନ୍ସି ଯା ବି ଇଆଡ ସିଆଡର ମାନେ କାମ ନାହିଁ, ଫିନିସିଂ ୱାର୍କ ବସା ହେଇଛେ, ମାତ୍ର 3700 ଟଙ୍କା ଲାଗ୍ବା। 3700 ପୁରା ନୂଆ ଡିଜାଇନ ଆପଣ ପାଇଯିବେ। ଆଉ ସବୁ ଶାଢ଼ୀର ଦେଖୁନ୍, ଇହାନି ସୂତା ଖୁଲା ହଉଛି। ଦେଖୁନ୍। ଜଷ୍ଟ ଅନବକ୍ସିଂ ହେଲା। ତାରପରେ ଦେଖମା ଇହାନି। ଇହାଦେ ଆମେ ଷ୍ଟାଣ୍ଡାର୍ଡ ବର୍ଡର ମାନେ ଯାଉଁ। ଯେନ୍ଟା ଗର୍ଜିୟସ୍। ଯେନ୍ଟା କି ଆମର ଗର୍ଜିୟସ୍ ଡିଜାଇନ। ଇଆଡ଼େ ରହେବା। ଧଡ଼ି ବି ଦେଖୁନ୍, ୟୁନିକ୍ ଷ୍ଟାଇଲର ଅଛେ। ୟୁନିକ୍ ପ୍ୟାଟର୍ନର ଧଡ଼ି ମାନେ। ଦେଖୁନ୍, ଇ ସବୁ ଶାଢ଼ୀ ମାନେ ବାକି ଜାଗାନୁ ରେଟ୍ କମ୍ପେୟାର କରଲେ ବହୁତ ଡିଫରେନ୍ସ ରହେବା। ଜମିନ ଆସମାନ ଡିଫରେଣ୍ଟ ହେଇଯିବା। ଦେଖୁନ୍, ଦେଖୁନ୍ ଆଁଚଲ, ଏଇଟା ତାର ପୁରା ବଡି। ଫୁଲ୍ ବଡି ଦେଖୁନ୍। କେତେ ବଢ଼ିଆ ଲାଗ୍ବା। ପହିଲାରୁ 6200-300 ଟଙ୍କା ଥିଲା, ଇହାଦେ ରେଟ୍ ମାନେ କଟି କରି ଆପଣଙ୍କୁ 5900 ଟଙ୍କା ଲାଗ୍ବା ମାତ୍ର। ମାତ୍ର 5900। 5900 ଟଙ୍କା ମାତ୍ର। ଏତ୍କି ବଢ଼ିଆ ସୁନ୍ଦର ସେ ଦେଖୁନ୍, 5900 ଟଙ୍କା। 5900 ଟଙ୍କା ମାତ୍ର। ଧଡ଼ି ତ ଭାଇ 5900 ଟଙ୍କା ହେବା, ଯେନ୍ ଧଡ଼ିଟେ ହେଇଯାଇଛି, ଶାଢ଼ୀଟା ବାକି ଫ୍ରି ହେଇଯାଉଛି। ଦେଖୁନ୍, ଏଇଟା ଗୋଟେ ଦେଖୁନ୍ ଆସଲା। ଏଇଟା ବି ଦେଖୁନ୍। ଏ ସବୁ 6200-300 ଟଙ୍କା, ପହିଲାରୁ 6500, 7000 ଟଙ୍କା ଲେଖା ଥିଲା। ଇହାଦେ ସେଟା ଆମେ ଅଫରରେ ଦେଇ ନଉଛୁ 5900ରେ। 5900ରେ ଦେଖୁନ୍, ଆପଣଙ୍କୁ ଇହାନି ଅଫରରେ ମିଲି ଯାଉଛେ। ଦେଖୁନ୍, 5900। ଏକ ନମ୍ବର ଦେଇଛେ। ଇ ଶାଢ଼ୀ ମାନେ ଆଉ ଇହାଦେ ନା ଘିନୁ ହେଲେ, ପଛେ ଘିନୁ ହେଲେ ବହୁତ ପସ୍ତାବେ, ଏନ୍ତା ଶାଢ଼ୀ ମାନେ। ଇ ରେଟ୍ ମାନେ ପଛେ ରେଟ୍ ମାନେ ବଢ଼ିଯିବା, ଇହାଦେ ଯେନ୍ତା ଅଫର ଆଉ ନା ପାନ୍। 6500, 7000 ହେଇଯିବା। ଦେଖୁନ୍, ଇହାନି 5900ରେ ମିଲୁଛେ। ହେତାର ପ୍ୟାଟର୍ନ ବହୁତ ଅଛେ, ବାକି ଆମେ ଇହାଦେ ଭିଡିଓରେ ଲିମିଟେଡ୍ ଦେଖେଇ ଦିଆଯାଉଛେ, ବାକି ସବୁ ନୂଆ ନୂଆ ଷ୍ଟକ୍ ମାନେ ଆମେ ଦେଖଉଛୁ। ଦେଖୁନ୍। ଆଇବେ ବେଲେ ଦେଖବାର୍ ଲାଗି ବହୁତ ସାରା ପାଇବେ କଲେକ୍ସନ। ଦେଖୁନ୍। ଏଇଟା ଦେଖୁନ୍, ଆଁଚଲ। ଆଁଚଲ। ପୁରା ଫୁଲ୍ ଟେରାକୋଟା କାମ, ବ୍ଲାଉଜ ପିସ୍ ଆସବା ପ୍ଲେନ୍। ଆଉ ତାର ଫୁଲ୍ ବଡି ଦେଖୁନ୍, ଟେରାକୋଟା ଦେଖୁନ୍, କେତେ ମାନେ ଛୋଟ ଛୋଟ ଟେରାକୋଟାର କାମ ହେଇଛେ ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍, ଇ ଲେଭେଲର କାମ ହଉଛେ ସମ୍ବଲପୁରୀ ହ୍ୟାଣ୍ଡଲୁମରେ ଦେଖୁନ୍ ଆପଣ ମାନେ। ଦେଖୁନ୍, ଇ ଶାଢ଼ୀ ମାନେ ଏତ୍କି ଫିନିସିଂ ୱାର୍କ ବାଲା ମାନେ କେନେ କାହିଁ ବି ଦେଖବେ 8000, 9000 ନୁ କମ୍ ନା ପଡ଼େ, ଏତ୍କି ଫିନିସିଂ ବସାବାରଟା, ଏତ୍କି ପୁରା ମେହନତର କାମ। ବାକି ଇଟା ଆପଣଙ୍କୁ ମାତ୍ର 6600 ଟଙ୍କା ଲାଗ୍ବା, ହେଲା। 6600ରେ? 6600 ଟଙ୍କା, ଦେଖୁନ୍। ଦେଖୁନ୍, ଅଫର ନୁ ବି ଆଉ ଶସ୍ତା ପଡୁଛି। ଦେଖୁନ୍, ଏତ୍କି କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ଆପଣଙ୍କୁ 6600ରେ ମିଲି ଯାଉଛେ। ସୁଜିତ ମେହେର ଭାଇଙ୍କର ଦୁକାନ ଏନ୍ତା ରେଟ୍ ଲଗାସନ୍, କିଏ ଦେଇ ବି ନା ପାରନ୍ ତାଙ୍କର ରେଟ୍ରେ। ଦେଖୁନ୍, ଏଇଟା ଗୁଟେ ଆସଲା, ଯାତ୍ରା ଭାଇ ଭିଡିଓ ଆସନ୍, ଯଦି ଆପଣଙ୍କର ବିହା ବରପନରେ ଶାଢ଼ୀ ଦରକାର ବେଲେ ଆପଣମାନେ ଆସିକି ତାଙ୍କର ଦୁକାନ ନେଇ ପାରବେ। ତାରପରେ ଦେଖୁନ୍, ଆଁଚଲ। ଫୁଲ୍ ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା, କ୍ୱାଲିଟି ଲାଗ୍ବା, ଦେଖୁନ୍, ମସ୍ତ ପ୍ୟାଟର୍ନ ହେ, ମାତ୍ର 6400 ଟଙ୍କା ଲାଗ୍ବା, ହେଲା ଏଇଟା। ଏକ ନମ୍ବର କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, 6400 ଟଙ୍କାରେ ଦେଖୁନ୍ ଆପଣ ଏଟା ପାଇଯିବେ। ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନ ମାନେ। ତାରପରେ ଦେଖମା। ଏଇଟା ଗୁଟେ ଦେଖୁନ୍ ଆସଲା। କୋଣାର୍କର ବଢ଼ିଆ ତାଜମହଲ ଡିଜାଇନ। ହଁ, ତାଜମହଲ ଡିଜାଇନ ହେ, ଦେଖୁନ୍। ଆଁଚଲ ଦେଖୁନ୍, ପୁରା କ୍ୱାଲିଟି ବାଲା ଆଁଚଲ ହେ, ବ୍ଲାଉଜ ପିସ୍ ୱାର୍କ ଆସବା। ୱାର୍କ ଆସବା। ଏଟା ହେଲା ତାର ପୁରା ବଡି। କେନ୍ତା ବଢ଼ିଆ ଲାଗ୍ବା, ମସ୍ତ ଲାଗ୍ବା, କ୍ୱାଲିଟି ଲାଗ୍ବା। ମାତ୍ର 6300 ଟଙ୍କା ଲାଗ୍ବା, ହେଲା। 6300ରେ? 6300 ଟଙ୍କା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ବାଲା ଦେଖୁନ୍, 6300 ଟଙ୍କାରେ ଦେଖୁନ୍, ଆପଣ 6300 ଟଙ୍କା ମାତ୍ର। ଆପଣ ଦେଖୁଛନ୍। ତାରପରେ ଦେଖମା। ତାରପରେ ଦେଖୁନ୍ ବଟରଫ୍ଲାଏ ବାଲା ଶାଢ଼ୀ। ପିଙ୍କ କଲର, ଗ୍ରୀନ କଲର ଯାହା ଥିଲା ସବୁ ସେଲ୍ ମାନେ ହେଇ ସାରିଲାନ। ଏଟା ଗୁଟେ ନାଇଁ ସେଲ୍ ହେବା, ଯେନ୍ତା ଦିଶୁଛେ ଯେ। ଦେଖୁନ୍, ଆଁଚଲ ଦେଖୁନ୍। ଏଟା ଦେଖୁନ୍ ଆଁଚଲ, ଏଟା ବ୍ଲାଉଜ ପିସ୍। କ୍ୱାଲିଟି ଲାଗ୍ବା। ଏଥର ଟିକେ ଆଁଚଲର ଅପଗ୍ରେଡ ହେଇଛେ। ଆଉ ପୁରା ବଟରଫ୍ଲାଏ ଦେଖୁନ୍ ତ, ଉଡ଼ଲା ବି ଦେଇଛେ, ସାଇନିଂ ମାରୁଛେ 3Dରେ। ମାତ୍ର 7400 ଟଙ୍କା ଲାଗ୍ବା, ହେଲା। ଏତ୍କି ହାଇ କ୍ୱାଲିଟି ବାଲା। ପୁରା ହାଇ କ୍ୱାଲିଟି ବାଲା। 7400 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ ବଟରଫ୍ଲାଏ ବାଲା ସମ୍ବଲପୁରୀ ଶାଢ଼ୀ। ଇ ଶାଢ଼ୀ ଗୁଟେ ଦେଖୁନ୍, ବଢ଼ିଆ ଲାଗ୍ବା। ନୂଆ କଲର ଗୁଟେ, ଜାମନି ପିଙ୍କ। ମେଜେଣ୍ଡା ବୋଲା ଯିବା ଏଟା, ଜାମନି ପିଙ୍କ। ଏଟା ଦେଖୁନ୍। ଆଁଚଲ ଦେଖୁନ୍। ୱାର୍କ ଆସବା ଦେଖୁନ୍। Blouse piece work. ଏତାର ତ ୱାର୍କ ଦେଖିକରି ତ ଜଣେ ଖୁଶ ହେଇଯିବା। ଶାଢ଼ୀରେ ଖୁଶ ହଉ ନା ହଉ, ୱାର୍କରେ ଜଣେ ଖୁଶ ହେଇଯିବା। ବ୍ଲାଉଜ ପିସ୍ ୱାର୍କ ଦେଖି ଜଣେ। ଆଉ ତାର କଲର ଦେଖିକରି ଦେଖୁନ୍, ପୁରା ପାଟ ଲେଖେ ଫିଲ୍ ହେବା। ଦେଖୁନ୍, ଗୁଟେ ଡବଲ କଲର ଅଛି, ସାଇନିଂ ଆସବା ଯେ ମେଜେଣ୍ଡା କଲର। ବାହାରେ ଜଣେ ପିନ୍ଧି କରି ପିନ୍ଧି ଦେବା ହେଲେ ଏକଶ କୋଟି ତାହାକେ ଖାଲି ଦେଖୁଥିବେ। ହେନ୍ତା ପଚରଉଥିବେ ସମସ୍ତେ, କେନୁ ଆଣିଛୁ ବୋଲି ଶାଢ଼ୀଟା। ପୁରା କ୍ୱାଲିଟି ବାଲା 120, 120, ପୁରା ଟେରାକୋଟା। ଇଟା ବି ଦେଖୁନ୍, ଟେରାକୋଟାରେ। ଏତ୍କି ଫିନିସିଂ ବସାବାରଟା ବହୁତ ମୁସ୍କିଲ। ବହୁତ ହି ମୁସ୍କିଲ। ଦେଖୁନ୍, ସେ ଲହ ମାନେ କରବାଟା। ପୁରା ଲହ ମାନେ ପୁରା ଫିନିସିଂ ହେ। The best quality ଶାଢ଼ୀ ବୋଲା ଲାଗ୍ବା, ମାତ୍ର 7400 ଟଙ୍କା ଲାଗ୍ବା, ହେଲା। ଦେଖୁନ୍, A1 ଶାଢ଼ୀ ଦେଖୁନ୍, 7400ରେ ଆପଣଙ୍କୁ ପୁରା କ୍ୱାଲିଟି ବାଲା। ତାରପରେ ଦେଖମା। ଏଇଟା ଗୁଟେ ଦେଖୁନ୍, ବଢ଼ିଆ ପ୍ୟାଟର୍ନ ଟିଏ। ମସ୍ତ। ଦିଶୁଛେ ବି ଦେଖୁନ୍ ଶାଢ଼ୀଟା। ରାନୀ କଲର ଆସବା ଏଟା ଭି, ରାନୀରେ ଗ୍ରୀନ। ଆଁଚଲ ଦେଖୁନ୍, ପୁରା କ୍ୱାଲିଟି ବାଲା ଆଁଚଲ ମାନେ ଆସବା। ଏଟା ତାର ପୁରା ବଡି ଦେଖୁନ୍। କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। ମାତ୍ର ଆପଣଙ୍କୁ 6900 ଟଙ୍କା ଲାଗ୍ବା ହେଲା। 6900 ଟଙ୍କା ଦେଖୁନ୍, ଏତ୍କି ବଢ଼ିଆ। 6900, ପୁରା କ୍ୱାଲିଟି ବାଲା ଶାଢ଼ୀ ମାନେ। ଧଡ଼ି ଦେଖୁନ୍, ଷ୍ଟାଣ୍ଡାର୍ଡ ଧଡ଼ି ମାନେ। ଏଟା ବି ଗୁଟେ ଦେଖୁନ୍। ଦେଖୁନ୍, ଆଁଚଲ ଦେଖୁନ୍। ଏଟା ଦେଖୁନ୍, ଆଁଚଲ। ତାର ବି ଆଁଚଲ ସେମ୍ ଆସବା, ତାର ସାଙ୍ଗେ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ବି। ବଢ଼ିଆ ଲାଗ୍ବା। ଏଟା ଆପଣଙ୍କୁ 6800 ଲାଗ୍ବା ହେଲା। 6800 ଟଙ୍କାରେ ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 6800 ଟଙ୍କାରେ। ଏଟା ଗୁଟେ ଦେଖୁନ୍, ବଢ଼ିଆ କଲର ଗୁଟେ ମସ୍ତ ଲାଗ୍ବା। ଯେ ପିନ୍ଧବା ପୁରା ଖୁଶ ହେଇଯିବା। ହେତ୍କି ବଢ଼ିଆ ଶାଢ଼ୀ ଦେଖୁନ୍, ଏଟା ଦେଖୁନ୍। ଆଁଚଲର ଦେଖୁନ୍, କେତେ ସାଇନିଂ ଗ୍ଲେଜ୍ ଆସୁଛେ ଏଇଥର ଆଁଚଲର। ଆଉ ପୁରା ବହୁତ ବଢ଼ିଆ ଲାଗ୍ବା। ଆଉ ତାର ବଡି ଦେଖୁନ୍, ବହୁତ ହି ସୁନ୍ଦର। କାମରେ ବି ପୁରା ବହୁତ ଜବରଦସ୍ତ କାମ ମାନେ ହେଇଛେ ଏଇଟା ଦେଖୁନ୍। ବଢ଼ିଆ କମ୍ବିନେସନ ତ ବହୁତ ବଢ଼ିଆ ଅଛେ, ମସ୍ତ ଲାଗ୍ବା। 7400 ଟଙ୍କା ଲାଗ୍ବା ହେଲା। 7400 ଟଙ୍କା ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, 7400 ଟଙ୍କାରେ ଦେଖୁନ୍ ଆପଣ ପାଇବେ। ଏଟା ଗୁଟେ ଦେଖୁନ୍। ଡବଲ ଧଡ଼ିର କଲେକ୍ସନ। ଡବଲ ବର୍ଡରର କଲେକ୍ସନ ଦେଖୁନ୍। ଏତାର ପରେ ପରେ ଆମେ ସପ୍ଟାର କିଛି ଦୁଇ ଚାରଟା ଡିଜାଇନ ଖାଲି ଦେଖାମା। ସବୁ କଲେକ୍ସନ ଆପଣ ଖାଲି ଯେହେତୁ ଏଟା ଭିଡିଓ ଲମ୍ବା ହେଇଯିବା ବୋଲେ ଆଇଡିଆ ଲାଗି ଦେଖେଇ ଦଉଛନ୍, ଆପଣ ଦୁକାନକେ ଆଇଲେ ବହୁତ ସାରା କଲେକ୍ସନ ଦେଖିପାରବେ। ଏଟା ଦେଖୁନ୍, ପୁରା ଡବଲ ବର୍ଡର। ଇତାର ଡବଲ ରେଟ୍ ଆପଣଙ୍କୁ ବତାନେ ହଏ, ବାକି ଇତାର ଆପଣ ମତେ ପର୍ସନାଲି ମେସେଜ କରବେ, ତ ଆପଣ ରେଟ୍ ଜାନିଯିବେ ହେଲା। ଏଟା ଗୁଟେ ଦେଖୁନ୍, କାହିଁ ନା ଦେଖିଥିବେ ଏଇ ଶାଢ଼ୀ, ଏଟା ବି ଗୁଟେ ହିସାବେ ହାତୀ ସବାରି ହେ। ଏଟା ସେ ଓଟ ସବାରି, ଏଟା ଓଟ ଉପରେ, ଏଟା ତଲେ ହାତୀ। ତଲେ ହାତୀ ଅଛେ। ବାକି ଶାଢ଼ୀର ଧଡ଼ି ଦେଖୁନ୍ କେନ୍ତା ଅଛେ। ମାଛ ଧଡ଼ି ଦେଖୁନ୍, ମୟୂର ଧଡ଼ି। ପୁରା ହେଭି କଲେକ୍ସନ ଗୁଟେ ହେ। ଯେନ୍ଟା କି ଯିଏ ବି ପିନ୍ଧବା ଫାଷ୍ଟ ହେ। ଏଟା ଫାଷ୍ଟ ଟାଇମ୍ ସେ ପିନ୍ଧବା। ପୁରା ଫାଷ୍ଟ ଟାଇମ୍। ଆଁଚଲ। ୱାର୍କ ଆସବା, ବ୍ଲାଉଜ ପିସ୍। ୱାର୍କ। ଆଉ କ୍ୱାଲିଟି ବାଲା ଧଡ଼ି ବି ଆସବା। ଦେଖୁନ୍, ବଡିର କାମ ଦେଖୁନ୍। ମାନେ ପୁରା ପଇସା ଅସୁଲର କଲେକ୍ସନ ହେ। ପଇସା ଅସୁଲ କଲେକ୍ସନ। ପୁରା ପଇସା ଅସୁଲ ହେ। ମାତ୍ର 10,500 ଟଙ୍କା ହେଲା। ମାତ୍ର? 10,500 ଟଙ୍କା। ଏଟା କାହିଁ ବି ଦେଖବେ 14-15 ହଜାର ଟଙ୍କା ପଡ଼ବା। ହେ ଲେଭେଲର ଶାଢ଼ୀ, ଲେକିନ୍ ଆପଣଙ୍କୁ 10,500ରେ ଦିଆ ହଉଛେ। ଏଟା ଦେଖୁନ୍, ଷ୍ଟାର ସପ୍ଟା ଆସଲା। ଡବଲ ଷ୍ଟାର ସପ୍ଟା। ଡବଲ ଷ୍ଟାର ଦେଖୁନ୍। ପିଙ୍କ କଲର ଅଛେ, ବ୍ଲୁ। ବଢ଼ିଆ ଲାଗ୍ବା। ଷ୍ଟାରର ବି କ୍ୱାଲିଟି ରହୁଛେ। ତ କମ୍ ରେଟ୍ରେ ବି ଆସବା, ଉଁଚା ରେଟ୍ରେ ବି ଆସବା। ତ ଦେଖୁନ୍, କେତେ ମାନେ ଫିନିସିଂ ରହୁଛେ ଦେଖୁନ୍, ବଡିର କାମ ବି ଦେଖୁନ୍ କେତେ ଫିନିସିଂ ରହୁଛେ। ତ ରେଟ୍ ଜାନିକରି ଶାଢ଼ୀ ବି ହେସି। ଦେଖୁନ୍ କେନ୍ତା ବଢ଼ିଆ ଲାଗ୍ବା, ମାତ୍ର 8800 ଟଙ୍କା ଲାଗ୍ବା। 8800, ଡବଲ ଷ୍ଟାର ସପ୍ଟା। ଡବଲ ଷ୍ଟାର। କ୍ୱାଲିଟି ଜାନିକରି ରେଟ୍ ରହେସି। ଦେଖୁନ୍। ତାରପରେ ଦେଖୁନ୍, ଏଟା ବି ଗୁଟେ ଦେଖୁନ୍, ଡବଲ ଷ୍ଟାର ସପ୍ଟା। ଏଟା ବି ଗୁଟେ ଦେଖୁନ୍ ଆସବା ଡବଲ ଷ୍ଟାର, ପୁରା କ୍ୱାଲିଟି ବାଲା। ମାନେ ସୀସାଗାର କାଟଲା ଡିଜାଇନ ମାନେ ଏଇଟା। ଏଟା ଦେଖୁନ୍ ଆଁଚଲ। କେନ୍ତା ବଢ଼ିଆ ଲାଗ୍ବା। ତ ବୋଧେ ଇଆଡୁ ଫୋଲ୍ଡିଂ ଟିକେ ବିଗଡ଼ି ଯାଇଛେ। ବହୁତ ବଢ଼ିଆ ଲାଗ୍ବା ଆଁଚଲ। ଇଧର ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ଏକ ନମ୍ବର। କେନ୍ତା ଲାଗ୍ବା ଦେଖୁନ୍, ବଢ଼ିଆ ଲାଗ୍ବା। ଏଟା ବି ଆପଣଙ୍କୁ ମାତ୍ର 8800 ଟଙ୍କା ଲାଗ୍ବା। 8800 ଟଙ୍କା ଦେଖୁନ୍, ଆପଣମାନେ ସୁନ୍ଦର କଲେକ୍ସନ ନେଇ ପାରବେ। ଏଟା ଗୁଟେ ଅଲଗା ଟାଇପର ଷ୍ଟାର ଆସଲା, ସେ ଷ୍ଟାର ଅଲଗା, ଇ ଷ୍ଟାର ଗୁଟେ ଅଲଗା। ପିଙ୍କ ଷ୍ଟାର ବି ସବୁ ଭେରାଇଟି ଅଛି। ମେହେନ୍ଦି ଆସବା, ଦେଖୁନ୍ କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। ଏଟା ଦେଖୁନ୍ ଆଁଚଲ। କ୍ୱାଲିଟି ଲାଗ୍ବା। ଆଉ ବଡି ଦେଖୁନ୍, ବହୁତ ବଢ଼ିଆ। ଖାଲି ଆଜି ଭେରାଇଟି ଦେଖାମା, ନା ତ ଅଲଗା ପ୍ୟାଟର୍ନ ମାନେ ଆଉ ବି ବହୁତ ଅଛେ, ବାକି ନା ଦେଖି ହୁଏ। ଏଟା ବି ଦେଖୁନ୍, ଆପଣଙ୍କୁ 7700 ଟଙ୍କା ଲାଗ୍ବା। 7700 ଟଙ୍କା ଦେଖୁନ୍ ଆପଣ ପାଇବେ। ଏଟା ଗୁଟେ ଦେଖୁନ୍, ନା ଦେଖିଥିବେ ଏଇ ଶାଢ଼ୀ, ବହୁତ ମାନେ କମ୍ବିନେସନଟା ପୁରା ବହୁତ ବଢ଼ିଆ ହେ। ବଢ଼ିଆ, ଟ୍ରିପଲ ଷ୍ଟାର ସପ୍ଟା। ଟ୍ରିପଲ ଷ୍ଟାରରେ। ଏଟା ବିହାଘରିଆ ଶାଢ଼ୀ ଆକ୍ଚୁଆଲି। ଗୁରା, ଯେ ଗୁରା ଥିବା ପିନ୍ଧି ଦେଲେ ପୁରା ରଟ୍ କରବା ଏଇ ଶାଢ଼ୀ। ହାଇ କଲେକ୍ସନ ଏଟା। ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଁଚଲ। ପୁରା ବଡ଼ ଆଁଚଲଟେ ଆସବା। ତାର ସାଙ୍ଗେ ସାଙ୍ଗେ ଦେଖୁନ୍ କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। ଟ୍ରିପଲ ଷ୍ଟାର। ପୁରା ଜବରଦସ୍ତ ହେ ପୁରା ଇତାର। ଆପଣ ଇଟା ବ୍ଲାକ୍ ବୋଲି ନା ଭାବବେ, ଇଟା ଆପଣଙ୍କୁ କଫି ହେ। ହଁ। ତ ବିହା ଘରେ ପିନ୍ଧଲେ ବି ଚଲବା ଇଟା। ଚଲବା ଦେଖୁନ୍, କଫି ଆପଣ ପାଖକୁ ଦେଖିଲେ କି ଇଟା କାହିଁ ବି ବ୍ଲାକ୍ ନା ଆନ। କଫି କଲର ହିଁ। ସବୁ କଫିରେ ହିଁ ବନା ହେଇଛେ ଦେଖୁନ୍। ବଢ଼ିଆ ଲାଗ୍ବା ପୁରା। ଲେଟେଷ୍ଟ ସପ୍ଟା। ପୁରା ଫାର୍ଷ୍ଟ ଟାଇମ୍ ହିଁ ପିନ୍ଧବେ ଏନ୍ତା କଲେକ୍ସନ। ଏନ୍ତା କଲେକ୍ସନ। ଇଟା ଦାମ କାଣା ଆସବା? ଇଟା ଆପଣଙ୍କୁ ମାତ୍ର 9000 ଟଙ୍କା ଲାଗ୍ବା ହେଲା। ଏତ୍କି ବଢ଼ିଆ ଶାଢ଼ୀ ଦେଖୁନ୍, ଆପଣଙ୍କୁ 9000 ଟଙ୍କାରେ ଦେଖୁନ୍, ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରେ ମିଲି ଯାଉଛେ କଲେକ୍ସନ। ଭାଇଙ୍କର ଦୁକାନ ଆଉ ବି ଅଛେ, ଲେକିନ୍ ସବୁ କଲେକ୍ସନ ଦେଖାଲେ ଭିଡିଓ ବହୁତ ହି ଲମ୍ବା ହେଇଯିବା। ସେ ଲେଭେଲ ଦେଖୁନ୍, ଆପଣ ଭିଜିଟ୍ କରୁନ୍ ତାଙ୍କର ଦୁକାନରେ, ଆଉ ବି ବଢ଼ିଆ କଲେକ୍ସନ ଦେଖିକରି ନେଇ ପାରବେ। ଆଉ ଭିତରେ ଯଦି ନେବାର୍ ଲାଗି ଚାହୁଁଛନ୍, ଅନଲାଇନ୍ ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠାଉନ୍, ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ବୁକିଂ କଲେ ଆପଣଙ୍କର ଘର ଯାକ ଆରାମସେ ପହଞ୍ଚି ଯିବା। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କରବା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।